ହାଇ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ, ଆଦ୍ୟାଶା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଆଉ ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ, ଆଶା କରୁଛେଁ ସମସ୍ତେ ଭଲ୍ ଥିବେ ଆଉ ଖୁସ୍‌ରେ ଥିବେ। ଆଉ ଦେଖୁନ୍, ଇଟା କେନ୍ତା ଲଙ୍କା ଭେଲୁଆଁ ଫଲିଛେ ଆମର୍ ଗାଁରେ, ଆଉ ଆମର୍ ବାରିଆଡ଼େ ଇଟା ଗଛ ଅଛେ। ଆଉ ମୁଇଁ ଇଟା ତୁଲୁଛେଁ ଦେଖୁନ୍। ବହୁତ ଟେଷ୍ଟି ଲାଗ୍ସି, ପାଚଲାଟା ବହୁତ ବଢ଼ିଆ ଲାଗ୍ସି। ଆଉ ଇଟାକେ ଜୁସ୍ ବନେଇକରି ପିଇଲେ ବି ବଢ଼ିଆ ଲାଗ୍ସି। ଆଉ ତାର୍ କାଜୁ ବି ଦେଖୁନ୍, ଶୁଖିଗଲା ପରେ ଏଟାକେ ଚୁପିକରି କାଜୁ ବାହାରସି ଭିତରେ। ଆଉ ଦେଖୁନ୍, କେତେ ବଡ଼୍ ବଡ଼୍ ପୁରା ହେଇଛେ ଲଙ୍କା ଭେଲୁଆଁ। ଆଉ ଗଛଟା ମାନେ ବହୁତ୍ ବି ଫଲିଛେ ଦେଖୁନ୍। ଆଉ ମୁଇଁ ଟିକେ ଆପଣମାନଙ୍କୁ ସେୟାର କରିଛେଁ। ଆଉ ମୁଇଁ ଏବେ ରାନ୍ଧମି ଗୋଦପୁନ୍ନି ଶାଗ। ଗୋଦପୁନ୍ନି ଶାଗ୍ ଆମର୍ ଗାଁ ମାନକେ ଖପରି ଶାଗ୍ ବି କହେସନ୍ ଇଟାକେ। ଆଉ ଦେଖୁନ୍, ଇଟା ଗୁଟେ ମେଡିକେଟେଡ୍ ଶାଗ୍ ଏ, ଆଉ ଦେହର୍ ଲାଗି ବହୁତ ଭଲ୍। ଆଉ ଇଟାକେ ଚାର୍ ପାଞ୍ଚ ପ୍ରକାରରେ ରାନ୍ଧସନ୍, ବାଦାମ ବଟା ବି ଦେଇକରି ରାନ୍ଧଲେ ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ଆଉ ମୁଇଁ ଆଜି କେନ୍ତା କାଣା ରାନ୍ଧମି ଯେ ଆପଣମାନଙ୍କୁ ସେୟାର କରିଛେଁ। ଦେଖୁନ୍, ମୁଇଁ ଧୁଇ ଧୁଆ କରି ରଖି ନେଇଛେଁ। ଆଉ ମୁଇଁ ନେ ବଡ଼ି ଦେମି, ପିଆଜ୍ ବଡ଼ି ଦେଇକରି ରାନ୍ଧମି। ଆଉ ଦେଖୁନ୍, ମୁଇଁ ଗୁଟେ କଡ଼େଇ ବସେଇ ନେଇଛେଁ, କଡ଼େଇ ବି ଗରମ ହେଇଗଲାନ। ଆଉ ଏବେ ମୁଇଁ ଦେଇଦେମି ସୁରଷୋ ତେଲ୍। ସୁରଷୋ ତେଲ୍ ଟିକେ ଗରମ ହେଇଗଲା ପରେ ଆମେ ବଡ଼ିକେ ଟିକେ ଭାଜି ନେମା। ଦେଖୁନ୍, ମୁଇଁ ଟମାଟୋ ଗୁଟେ ବି କାଟିକି ରଖିଛେଁ। ଆଉ ଏବେ ଆମେ ବଡ଼ିକେ ଭାଜି ନେମା। ଦେଖୁନ୍, ତେଲ୍ ଗରମ ହେଇଗଲାନ, ଏବେ ବଡ଼ିକେ ଭାଜି ନେମି। ଦେଖୁନ୍, ଟିକେ ମୁଇଁ ଭାଜି ନଉଛେଁ, ଲାଲ୍ ହେଇଗଲାନ। ଏବେ ଆମେ ବଡ଼ିକେ କାଢ଼ି ନେମା ଗୁଟେ ପ୍ଲେଟ୍‌ରେ। ଦେଖୁନ୍, ମୁଇଁ କାଢ଼ି ନଉଛେଁ। ଏବେ ମୁଇଁ ତେଲ୍ ଟିକେ ଦେଇଦେଲି। ଆଉ ଶାଗେ ଟିକେ ତେଲ୍ ଟିକେ ଜ୍ୟାଦା ଲାଗ୍ସି, କେନ୍ଥିର୍ ଲାଗି ତେଲ୍ ଟିକେ ନା ଲାଗଲେ ଶାଗଟା ଭଲ୍ ନା ଲାଗେ। ସେଥିର୍ଲାଗି ମୁଇଁ 2 ଚାମୁଚ୍ ବାଗର୍ ତେଲ୍ ଦେଇଛେଁ। ଆଉ ଦେଖୁନ୍, ଏବେ ମୁଇଁ ତେଲ୍ ଟିକେ ଗରମ ହେଇଗଲାନ, ଏବେ ସୁରଷୋ ଫୁଟେଇ ନେମି। ଆଉ ମୁଇଁ ନେ ପିଆଜ୍‌କେ ଦେଇଦେମି। ପିଆଜ୍‌କେ ମୁଇଁ ସରୁ ସରୁ କରି ଦେଖୁନ୍ କାଟି ନେଇଛେଁ। ଆଉ ଇନେ ଶୁଖା ମିର୍ଚା ଦୁଇଟା ବି ଦେଇଛେଁ, ଦେଇନେଲି ଦେଖୁନ୍। ଆଉ ଟିକେ ଭଲସେ ଆମେ ଭାଜି ନେମା ପିଆଜ୍‌କେ। ପିଆଜ୍ ବି ଭାଜି ହେଇଗଲାନ। ଏବେ ମୁଇଁ ଦେଇଦେମି ଟମାଟୋକେ। ଆଉ ଟମାଟୋକେ ଟିକେ ଭଲସେ ଭାଜି ନେମା। ଆଉ ମୁଇଁ ଏବେ ଦେଇଦେମି ନୁନ୍। ନୁନ୍ ଯେତେ ଲାଗ୍ବା ଆମେ ସେ ହିସାବରେ ନୁନ୍ ଦେମା। ଦେଖୁନ୍, ଆଉ ଶାଗେ ଟିକେ ଶାଗକେ ଦେଖିକରି ନୁନ୍ ଦେବାକେ ପଡ଼୍ସି, ସେଥିର୍ଲାଗି ଅନୁମାନିଆ ମୁଇଁ ଏଟା ଦଉଛେଁ। ଆଉ ଦେଖୁନ୍, ନୁନ୍ ଦେଇଦେଲି, ଆଉ ଟମାଟୋ ବି ଟିକେ ସିଝି ଆସ୍ଲାନ। ଆଉ ଆମେ ଏବେ ଦେଇଦେମା ବଡ଼ିକେ। ବଡ଼ିକେ ମୁଇଁ ଭାଜିକି ରଖିଛେଁ, ସେଥିର୍ଲାଗି ପରେ ଦେଲି। ଦେଖୁନ୍, ବଡ଼ିକେ ମୁଇଁ ଏବେ ଦର ଦର ଫାଲ୍ କରି ବିଲେଇ ନେଲି। ଆଉ ଏବେ ବଡ଼ିକେ ଏଇଟା ମୁଇଁ ଦେଇ ଦେଇଛେଁ ଦେଖୁନ୍, ଆଉ ଟିକେ ଭଲସେ ଭାଜି ନେମି। ଆଉ ମୁଇଁ ଶାଗ୍‌କେ ଏବେ ଦେଇଦେମି। ଦେଖୁନ୍, ପୁରା ମାନେ ସାଦା ସିମ୍ପଲ୍ ରାନ୍ଧିଛେଁ ମୁଇଁ। ଆଉ ଏଇଟାକେ ଚାର୍ ପାଞ୍ଚ ଭେରାଇଟି କରି ରାନ୍ଧି ହେସି। ମୁଇଁ ଯେବେ ରାନ୍ଧମି ଆପଣମାନଙ୍କୁ ସେୟାର କରମି। ଦେଖୁନ୍, ଶାଗ୍‌କେ ମୁଇଁ ଦେଇଦେଲି। ମୁଇଁ ଏବେ ଟିକେ ଘାଣ୍ଟି ନଉଛେଁ ଦେଖୁନ୍। ଆଉ ଶାଗଟା ସେ ଘଡ଼ି ହେଇଯାଏସି, 5 ମିନିଟ୍ ଲାଗ୍ସି। ଦେଖୁନ୍, ଫଟାଫଟ୍ ରାନ୍ଧିକିରି ଖାଇପାରବେ, ଗରମା ଗରମ ଖାଇବେ, ମସ୍ତ ଲାଗ୍ବା। ଦେଖୁନ୍, ଆଉ ଇଟା ଦେହ ଲାଗି ବହୁତ ଭଲ୍, ସେଥିର୍ଲାଗି ଖାଇବାର୍ କଥା। ଦେଖୁନ୍, ଶାଗ୍‌କେ ମୁଇଁ ଭଲସେ ଟିକେ ଘାଣ୍ଟି ନଉଛେଁ। ଆଉ ଏବେ ହେଇଗଲାନ ଆମର୍ ଶାଗ୍। ଦେଖୁନ୍, ରେଡ଼ି ହେଇଗଲାନ ଆମର୍ ପୁନ୍ନି ଶାଗ। ଆଉ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ କରବେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ସେୟାର କରିଦେବେ। ଆଉ ଯେନ୍‌ମାନେ ମୋର୍ ଚ୍ୟାନେଲ୍‌ରେ ନୂଆ ଥିବେ, ସବସ୍କ୍ରାଇବ୍ କରିଦେବେ।